ପହେଲା ତ ମୁଇଁ ଭିଡିଓକେ ଆରମ୍ଭ କରବାର ଆଗରୁ ଗୁଟେ ଆମର ସବସ୍କ୍ରାଇବରଟେ ଥିଲେ, ଯେନ୍ଟା କି SB music presence, ସେ ଦାଦା ତାଙ୍କର କମେଣ୍ଟରେ ତାଙ୍କର ନମ୍ବରଟା ଦେଇଥିଲେ। ତ ମୁଇଁ ତା ପହେଲା ତାଙ୍କର ନମ୍ବରକେ କଲ୍ କରମି ଆଉ ତାଙ୍କର ସାଙ୍ଗେ ଟିକେ ହସି ମଜାକ ହେମା। ଇଟା ମୁଇଁ ରାତି କଲ୍ କରୁଛେଁ, 9 ବାଜିକରି 12 ମିନିଟ୍ ଯେନ୍ଟା ହେଇଛେ ରାତି, ମୁଇଁ ଇହାଦେ କଲ୍ କରୁଛେଁ ସେମାନଙ୍କୁ। ତାଙ୍କର ସାଙ୍ଗେ ମଜା ନେଇ ହେଉଛେ କି ନାଇଁ ଯେ, ରିଙ୍ଗ ହେଉଛେ। ହ୍ୟାଲୋ। ହ୍ୟାଲୋ। ହଁ ଦା, ନମସ୍କାର। ହଁ, ନମସ୍କାର ଦା। ହଁ ଦା, SB music ପ୍ରେଜେନ୍ସରୁ କହୁଥିଲ କାଁ? ହଏ, ହଏ। ହାଁ? ହଏ, ହଏ, ରମେଶ ଦା। ମୁଇଁ ତୁମର୍ ଚିହ୍ନା ଜାନା ଲୋକ୍ ଗୁଟେ କହୁଥିଲି ନ ହୋ, ୟୁଟ୍ୟୁବରେ ତୁମର୍ଟା ମାନେ ଦେଖ୍ସି କିନି। ହେନ୍ତା, କେନ୍ କହୁଥିଲ, କିଏ କହୁଥିଲ? ହାଁ? ହଏ, ହଏ, ହଏ। ଘରୁ କହୁଥିଲି। ହାଁ? ଘରୁ କହୁଥିଲି। ହ୍ୟାଲୋ। କେନ୍ ୟୁଟ୍ୟୁବ୍ ଚ୍ୟାନେଲ୍ କହୁଥିଲ ତମେ ବୋଇଲେ? ମୁଇଁ କେଁ? ହଏ। ମୁଇଁ KB ମ୍ୟୁଜିକ୍ରୁ କହୁଥିଲି। KB music. ହଁ। ହଏ, ହଏ। ତୁମେ ନି ଦେଖିଥିବ ହୋ, ତୁମରଟା SB music, ମୋରଟା KB music. କେନ୍ତି କେଁ? ହଏ, ପାଖାପାଖି ନି ଥିସୁଁ ନେ କେଁ? SB music ତମରଟା, ମୋରଟା KB music. ତୁମେ ସେଟା ଏକ୍ସଟ୍ରା ଗୁଟେ ହେଟା କାଏଁ ଯେ ଲଗେଇ ଦେଇଛ ହୋ? ହଁ ବା। ହେ ପ୍ରେଜେନ୍ସ ଗୁଟେ କାଏଁ ଯେ ଏକ୍ସଟ୍ରା ଲଗେଇ ଦେଇଛ? ହେଟା କେନ୍ ପାଖେ ପଡ଼ିଥିଲା ଭାଲ୍ ଯେ ବେଟି ଗୁଟେ ଆନଲ ଆର୍ ଚିପକେଇ ଦେଇଛ? ନାଇଁ, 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 ଏନ୍ତା କିଛି ନାଇଁ ଯେ। କେନ୍ତା ସେ? ସାଧା ବେଲେ ଟିକେ ଅଲଗା ଲାଗୁଛି କେନ୍ତା, ହେଥିର୍ ଲାଗି। ଆଚ୍ଛା, ଆଚ୍ଛା। କେନର୍ ତମେ? ମୁଇଁ କଣ୍ଟାବାଞ୍ଜି ପାଖରେ। କଣ୍ଟାବାଞ୍ଜି ପାଖରେ। ହେଥିର୍ ଲାଗି ତ ତୁମର୍ ନମ୍ବର ଦିବାଲରେ ଚିପକିବାଟା ମିଲୁଛେ ହୋ। ଦିବାଲରେ? ହଏ, ଦିବାଲରେ ନମ୍ବର ଲେଖି ଲେଖି ବୁଲୁଛ କେଁ? ଦିବାଲ ଥି? ହଏ। ଦିବାଲ ଥି କେନ ମିଲବା? କଲେଜର ଦିବାଲରେ ତୁମର୍ ନମ୍ବର ଲେଖା ହେଇଥିଲା। ହଏ, କଣ୍ଟାବାଞ୍ଜି କେଭି କଲେଜ। ହଁ, ଲେଖା ହେଇଥିଲା ହୋ। ତୁମେ ଟିକଟକ୍ ବନାସ ତ? ଟିକଟକ୍ ବନାସ ତ, ଟିକଟକ୍? ଟିକଟକ୍ ନି ବନା ହୋ କେଁ? ତମର କେନ୍ ଚ୍ୟାନେଲ୍ ଏଇଟା ଟିକେ ପଢା ତ। ଏ ହୋ, ତୁମେ ତ ଅଜବ କହେସ ଯେ। ତୁମର୍ ଟିକଟକ୍ ଭିଡିଓ ମୁଇଁ ଦେଖିଛେ, ବାଲ୍କେ କଇଁରା କଇଁରା କରିଦେଇଛ, ଛେଟନା ମୁଡ଼ି ବାଲ୍ ଏନ୍ତା ଟିକେ, ଆଉ କିନି ସେ ଇଏ ଟୁକିଲ୍ ମାନକର୍ ଏନ୍ତା ଉନ୍ନି ଢାବି ହେସ, ଟିକଟକ୍ ଥି ମୁଜରା କରସ, ଟେଣେଂ, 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 ଟେଣେଂ କରି କରି। ଟିକଟକ୍ ଥି ମୁଜରା କରସ, ଟେଣେଂ, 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 ଟେଣେଂ କରି କରି ତ। ନାଇଁ, ନାଇଁ, ନାଇଁ। କେନ୍ ଗାଁ କହୁଥିଲ? ଖପର ନି ଥିଲା କାଁ ହୋ? ସତଟା ମଜାକ କରୁଛ? ମଜାକ? ତମେ ବି ଅଜବ କହେସ। ଏ ରାତି ଫୋନ୍ କରମି ଆର୍ ମଜାକ କରମି କେ ତମକୁ? କାଁ ବୋଇଲ? ରାତି ଫୋନ୍ କରମି ଆର୍ ମଜାକ କରମି କେ ତମକୁ? ନାଇଁ। ନମ୍ବର କେନ୍ତା ପାଇଲ? କହେଲି ପରେ ତୁମର୍ କେଭି କଲେଜରେ ଚିପକା ହେଇଥିଲା ନମ୍ବର, ଦିବାରେ ଲେଖା ହେଇଥିଲା ବୋଲିକରି। ନମ୍ବର କାଇଁ କେଭି କଲେଜ ଥି? କେଭି କଲେଜ ଥି ହୋ, କେଭି କଲେଜ କଣ୍ଟାବାଞ୍ଜି ଜାନସ କି ନି? ହଁ, ତ ହେନ ଦିବାରେ ଲେଖା ହେଇଥିଲା। କାଣା ଲେଖା ହେଇଥିଲା ଜାନସ କେଁ? କରୋନା ଭାଇରସରୁ ମୁକ୍ତି ପାଇବା ପାଇଁ ଏହି ନମ୍ବରରେ ଯୋଗାଯୋଗ କରନ୍ତୁ। ସାତଟି ତୁଳସୀ ପତ୍ର ଖାଇଲେ କରୋନା ଭାଇରସରୁ ମୁକ୍ତି ପାଇଯିବେ। ଏହି ନମ୍ବରରେ ଶୀଘ୍ର ଶୀଘ୍ର ଯୋଗାଯୋଗ କରନ୍ତୁ ଏବଂ 70 ଟଙ୍କାରେ ସାତଟି ତୁଳସୀ ପତ୍ର ଖାଆନ୍ତୁ, ହେନ୍ତା ଲେଖା ହେଇଥିଲା। ସରି, ତମର ପରମେଶ ଦା କେଁ? କେନ୍? ପରମେଶ ଦା କେଁ ତମେ? କେନ୍ ପରମେଶ? ସମ୍ବଲପୁରୀ ହାଲଚାଲ। ନାଇଁ ତ, ତୁମରଟା ତ SB music presence ହୋ। ଫିର୍ ଇହାଦେ ଆଉ ଗୁଟେ କାଣା ସମ୍ବଲପୁରୀ ହାଲଚାଲ ବୋଲୁଛ? ହେଟା ଟିକଟକ୍ ବନାସନ୍ କେ ହେମାନେ ବି? କାଣା ପରମେଶ ଦା ହେନ୍ତା? ଖତରନାକ। କେନ୍ତା ଚିହ୍ନଲ ହୋ? କେନ୍ତା କରି ଚିହ୍ନଲ? ଏନ୍ତା ମଜାକ କରବ, ଏନ୍ତା କରବ। ସବସ୍କ୍ରାଇବର ଥିଲେ, ତାଙ୍କର ବି ଟିକେ ମଜାକ ନେଲା। ଆଉ ଫିର୍ ବି ନେକ୍ସଟ ସଣ୍ଡେରେ ହୁସିଆର ହେଇକରି ଥାଅ, ଯେନ୍ ମାନେ କିନି ଆମର କମେଣ୍ଟ ବକ୍ସରେ ନିଜର ନମ୍ବର ମାନେ ଦେଇଛନ୍, କାଏଁ ଯେ କି କେତେବେଲେ ବି ଆମର ଆଡ଼କୁ କଲ୍ ଯାଇପାରେ। ଆରୁ ଜାନବା ତ ଯେତେବେଲେ ବି ଆମର ଆଡ଼କୁ କଲ୍ ଯାଇପାରେ, ତାକର କିଛି ଫିରକି ବି ନେଇ ପାରୁ। ତ ହୁସିଆର ମୋର୍ ଯେତେ ବି ପଢ଼ୁଆ ଲେଖା ସବୁ ମୋର୍ ସବସ୍କ୍ରାଇବର ଦାଦା ମାନକୁ। ତ ଭିଡ଼ିଓକେ ଆମେ ଇନୁ ଏଣ୍ଡ କରୁଛୁଁ। ନମସ୍କାର।